ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। Good morning. ଇହାଦେ ଟାଇମ୍ ହଉଛେ 7 ବାଜିଲାନ। ତ ମୁଇଁ ତ ଉଠଲି ନ 5 ବଜେନ, ବାକି ମୋର୍ ଭିଡ଼ିଓ ପତର୍ କାଣା ଟିକେ ଅପଲୋଡ଼ କରିଥିଲି, ବର୍ଷା ନେ ବନେଇଥିଲି। ଆଉ ଆଜି ନିକେ ବହୁତ ହି ବର୍ଷା ହଉଛେ। ଇନ ମାନେ ଝିପିର୍ ଝିପିର୍ ବୋଧେ ରାତିନୁ ବର୍ଷୁଛେ। କାଲି ତ ବାଦଲ ବାଦଲ କରିଥିଲା ଆଉ ଟିକେ ଟିକେ ଭୁର୍ ଭାର୍ କରିଥିଲା ବି। କିନ୍ତୁ ରାତିରୁ ବୋଧେ ଆରମ୍ଭ ହେଇଛେ ବର୍ଷା। ଆଉ ମେଘ ତ ସମାନ କେତେ ମେଘ ସମାନ କଲେ ବର୍ଷା ନାଇଁ ବି ଛାଡ଼େ। ତ ଦେଖୁନ୍ କେତେ ଦିନ ଭାବରେ କରୁଛେ ଯେ। ଆଉ ଏନ୍ତା ଥିନେ କପଡ଼ା ଲତା ବି ନାଇଁ ଶୁଖେ, ତ ମୋର୍ ବହୁତ କପଡ଼ା ଲତା ବି କାଚିବାର ଅଛି। ତ ସେଟା ଯେବେ ଖରା କରବା ଦିନେ ବି କାଚିମି, ଆଉ ଯଦି କାଚି ଦେବି ନିକେ ଶୁଖାବି କେନ, ମାନେ କମ୍ ଜାଗା ଅଛି ଶୁଖାବାର୍ ଲାଗି, ଏନ୍ତା ତଲେ ମାନେ ସୁବିଧା ନାଇଁନ ବର୍ଷା ଦିନର୍ ଲାଗି। ମାନେ ଏନ୍ତା ପାଞ୍ଚ ଛଅ ଖଣ୍ଡ କାଚିଲେ ଏନ୍ତା ଇଆଡ଼େ ସିଆଡ଼େ ଦେଇ ହେବା। ଆଉ କାଚବ ନିକେ ମାନେ ଗନ୍ଧସି କପଡ଼ା ଲତା ନାଇଁ ଶୁଖଲେ। ମୋର୍ ମାନେ ସେ ୱାସିଂ ମେସିନ୍ ବି ନିକେ ସେ ଡ୍ରାୟର୍ ଟା ନାଇଁ ଚଲବାର୍, ମଟର୍ ପୋଡ଼ି ଯାଇଛେ। ତ ସେଟା ସଜାମୁ ସଜାମୁ ବୋଲୁଛେଁ, ସେ ଲୋକ୍ ନିକେ ଆସ୍ମି ଆସ୍ମି ବୋଲୁଛେ ଆଉ ଥକି ଯାଉଛେ। ଯଦି ୱାସିଂ ମେସିନ୍ରେ ପକେଇଦେଲେ ବି ନିକେ ସେଟା ମାନେ ପବନରେ ବି, ପଙ୍ଖା ପବନରେ ଶୁଖି ଯାଏସି। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ମୁଇଁ ବାସନ ପତର ଗୁଡ଼ାକ ପଡ଼ିଛେ ମାଜିଦେମି, ତାପରେ ଘର ଦ୍ୱାର ବି ଟିକେ ପୋଛିଦେମି, ସବୁ କାମ ଧାମ ସାରସି। ଆଉ କାଣା ଟିଫିନ୍ ପତର ବନାମି ଯଦି ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ଇଟା ସକାଲୁ ନିକେ ଉଠିକରି ଆଗେ ମୁହଁ କାନ୍ ଧୋଇକରି ଫୁଲ୍ଟା ତୁଲି ଦେଇଛେଁ। ଆଉ ଫୁଲ୍ ତୁଲି ସାରିଲା ପରେ ତାପରେ ଘର ଦ୍ୱାର ବନ୍ଧା ଚତରା ମଜା ଘଷା, ଏଇଟା ବାସନ ଗୁଡ଼ା ତ ପଡ଼ିଛେ ମାଜମି। ଆଉ ଏଇଟା କପଡ଼ା ଦେଖୁନ୍, କେତେଟି କପଡ଼ା ମାନେ ରଖଲି ନ। କାଚି ଦେମି ନିକେ, ଶୁଖାବାର୍ କେ ତଲେ ଜାଗା ନାଇନ। ଛାତ୍ ଉପର୍ କି ବାହାରେ ସିନେ ମାନେ ବହୁତଟି କପଡ଼ା ଶୁଖେଇସି, ବାକି ଭିତରେ କେନ ଶୁଖାବେ, ସବୁ ଆଡ଼କେ ପାଏନ୍ ମାନେ ନିଥିରବା। ତ ଏଇଟା ବର୍ଷା ହଉଛେ, ରାତିନୁ ଏନ୍ତା ନିକେ ପୁଟୁର ପାଟୁର କରୁଛେ, ଆଉ କେତେ ବର୍ଷିଛେ ବି ମୁଇଁ ତ ଜାନି ନି ପାରି। ଆଉ ଏଇଟା ସକାଲୁ ଦେଖୁନ୍, ଏଇଟା 7 କି 7:30 ବାଜିଥିଲା, 7 ବାଜିଥିଲା ବୋଧେ। ତ ଏଇଟା ଏନ୍ତା ପୁଟୁର ପାଟୁର କରିଛେ, ଟିକେ ବର୍ଷୁଛେ। ଆଉ ପଛେ 10-11 ବଜେ ନିକେ ପୁରା ମାନେ ଫଟକେଇ ଦେଇଥିଲା, ବାଦଲ କରୁଥିଲା, ବାକି ବର୍ଷା ନାଇଁ ହଉଥି। ଆଉ ଏଇଟା ମୁଇଁ ହିଟର ଗ୍ୟାସ୍ ସବୁକେ ଏଇଟା ପୋଛି ପୁଛା ଦେଇଛେଁ। ଆଉ ସବୁକେ ଅଲଗେ କରି ନିକେ ଟିକେ ମାନେ ସଫା କରିଦେଲେ, ଭଲ୍ କରି ସର୍ଫ ସୁର୍ଫା ଦେଇକରି ନିକେ କ୍ଲିନ୍ କରିଦେଲେ ଭଲ୍ ଲାଗ୍ସି। ତାପରେ ସବୁ କିଚେନ୍ର କାମ୍ ସାରଲି, ଘର୍ ପୋଛିଲି। ତାପରେ ଘର୍ ପୋଛି ପୁଛା ସାରିକରି ଗଦା ପଦା ପୂଜା ପାଠ ସରଲା। ତାପରେ ଏଇଟା ଆରମ୍ଭ କରିଛେଁ ରନ୍ଧା ବଢ଼ା। ଏଇଟା ଆନିଛନ୍ ପନିପରିବା, ମାଖନ୍ ବେଗନ୍ ସବୁ କେତେ କେତେ ଅଛି। ଏଇଟା ଭଜା ଭୁଜି କରବାର୍ ଲାଗି କଙ୍କଡ଼ୋ, ପୁଟଲ୍, କୁନ୍ଦୁରୁ କାଣା ଆନିଛନ୍। ତ ଇନ ଡାଏଲ୍ ବସେଇ ଦେଇଛେଁ ଆଉ କରଡି ଭାଜୁଛେଁ ଏଇଟା ଟିକେ। କୁନ୍ଦୁରୁ ଭଜାଟା ହେଲାନ, ବାକି ଆଜି ଗୁରୁବାର ଏ, ତ ଆଇଁଷ୍ ବିଷ୍ ତ ନାଇଁ କରୁଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇହାଦେ ଟାଇମ୍ ଅଛେ ସନ୍ଧ୍ୟା 5, 5:30 ବାଜିଲାନ। ତ ସକାଲୁ ନିକେ ମୁଇଁ ତ ଆଜି ରେସିପି ମାନେ କିଛି ନାଇଁ ଦେଇନ, ସାଧା ସିମ୍ପଲ୍ ରାନ୍ଧିଥିଲି ଆଉ ଭିଡ଼ିଓ ବି ବନେଇ ନାଇଁ ପାରଲି। ତ ରନ୍ଧା ବଢ଼ା ତ ଜଲ୍ଦି ସାରିଦେଲି 10, 10:30 ବଜେ ଆଡ଼େ, ଆଉ ତାପରେ କିଛି କାମ୍ ବି ନାଇଁ ଥାଇ। ତ ଦିପହର ସାରା ଫୋନ୍ ଫୁନାର କାମ୍ ଧାମ୍, ଫୋନ୍ ଫୁନା ଦେଖା ଦୁଖି କରି ମୋର୍ 4, 4:30 ବାଜିଲା। ବାକି ନିକେ ଭାବୁଥିଲି କାଣା ଗୁଟେ ବନାମି ବନାମି ବୋଲିକରି, ଆଉ ମତେ ଖାଲି ଖାଲି ବସିଥିଲେ ନିକେ ବିଲକୁଲ ବି ଭଲ୍ ନାଇଁ ଲାଗେ, କି ଟାଇମ୍ଟା ମାନେ ସୋଜ୍ ବର୍ବାଦ ହଉଛେ ବାଗିର୍ ଲାଗ୍ସି। ତ ଘରେ ବି ନିକେ ଇହାଦେ ବନାଲା ଜିନିଷ୍ କିଛି ନାଇନ ଖାଇବାର୍ ଲାଗି, ସେଥିର୍ଲାଗି ଖାରା ଖୁରି ଟିକେ ବନେଇଦେମି ବୋଲିକରି ଭାବୁଥିଲି। ତାପରେ ହଦରି ହଦରି କରି ନିକେ 4:30 ବଜେ ତକ୍ ବିଲକୁଲ ବି କିଛି ନାଇଁ କରି। ତାପରେ ଫେର୍ ଇହାଦେ ଭାବଲି ଯେ ସକାଲର ଭାତ୍ ତୁନ୍ ସବୁ ଅଛେ, ରନ୍ଧା ନାଇଁ ପଡ଼େ। ତାପରେ ଅଟା ବି ଚକଟିଲାଟା ଅଛେ, ରୁଟି ତିନିଟା କରବାର୍କେ ପଡ଼ବା, ତରକାରୀ ପତର ତ ସବୁ ଅଛେ। ତ ଇହାଦେ ଫେର୍ ରାତି ତ କାଣା କରମି ବୋଲିକରି ଇଟା ନିକେ ଭାବଲି, ମଇଦା ଚକଟିଛେଁ, ଆଉ ସେଟା ନିକେ ମିଠା ଗଜା ଯେନ୍ଟା ବି ହଉ, ମିଠାର ଗୁଟେ ରେସିପି ବନାମି। ମିଠା ଗଜା ହଉ କି ଫେଣି ହଉ, ଯେନ୍ଟା ସୁବିଧା ଲାଗ୍ବା। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଏଇଟା ମୁଇଁ ରଖିଦେଇଛେଁ ମଇଦା ଚକଟି କରି, ଏଇଟା ବେଲିକି ବନେଇଦେମି। ତାପରେ ସୁବିଧା ହେବା ବେଲେ କାଏଲ୍ ବି ଗୁଟେ ଦୁଇଟା ବନାମି, ଦେଖ୍ମି ଟାଇମ୍ ଦେଖି ଦେଖି କରି। ଗରମ ନିକେ ବହୁତ ଗରମ ଲାଗୁଛେ। ବର୍ଷା ବାଦଲ ବାଦଲ କରିଦଉଛେ, ବର୍ଷିବାର ନି ପାଏନ୍, ଟିକେ ଟିକେ କେତେବେଲେ ମଝିରେ ମଝିରେ ନିକେ ଟିକେ ଟିକେ ବର୍ଷି ଦଉଛେ। ତ ଇହାଦେ ଗୁଲଗୁଲି, ବହୁତ ଗୁଲଗୁଲି ଲାଗୁଛେ। ତ ମୁଇଁ ନିକେ ଅଧା କେଜି ମଇଦାକେ ଟିକେ ତେଲ୍ ଦେଇକରି ଚକଟି ଦେଇଛେଁ ଆଉ ଛାଡ଼ି ଦେଇଛେଁ ଟିକେ ବତରିବାର୍ ଲାଗି, ଢାପି ଦେଇଛେଁ। ତ ଇଟା ଦେଖୁନ୍ ହେଇଗଲାନ 15-20 ମିନିଟ୍, ତ ଟିକେ ସଫ୍ଟ ହେଇଗଲାନ। ଏଟାକେ ମୁଇଁ ବଡ଼ ବଡ଼ ଗୁଲା କରି ବେଲି ଦେମି। ଆଉ ମୁଇଁ ଏଟା ନିକେ ଫେଣି ଗଜା ବନେଇଦେମି ବୋଲି ଭାବୁଛେଁ। ତ ଫେଣି ଗଜାରେ ନିକେ ବେଶୀ ମାନେ କାମ୍ ନି ଲାଗେ, ବଡ଼ ବଡ଼ କରି ବେଲି ଦେବେ ଆଉ ଛାନି ଦେବେ। ଛାନବାରଟା କିନ୍ତୁ ଡେରି ହେସି, କାଏଁ ହେଲେ କି ପୁରା ସିମ୍ ସିମ୍ରେ ଛାନବେ ଆଉ ହାଇ ଫ୍ଲେମ୍ କରିଦେଲେ ନିକେ ବିଲକୁଲ ମାନେ ତାର୍ ଲେୟାରଟା ବି ନି ବାହାରେ ଆଉ ସିଝେ ବି ନେଇ। ତ ତ ଇ ରେସିପି ନେଇକେ ମୁଇଁ ବହୁତ ଥର ଦେଇ ସାରିଲିନ, ବୋଧେ ମୋର୍ ଭିଡ଼ିଓରେ କିଛି ନି ହେଲେ ବି ସାତ ଆଠ ଥର ଯିବାନ। ତ ମୁଇଁ ସେଥିର୍ଲାଗି କିଛି ମାନେ ସବୁ ରେସିପିରଟା ସେୟାର୍ ନି କରି, ଖାଲି ଟିକେ ଟିକେ ଯେନ୍ ବନଉଛେଁ ମଝିରେ ମଝିରେ ଏଇଟା ଆଡ଼୍ କରିଦେଇଛେଁ। ତ ଇନ ସବୁ ମାନେ ବଡ଼ ବଡ଼ ରୁଟି ବେଲି ଦେଇଛେଁ, ଆଉ ମଇଦା ଆଉ ତେଲ୍ ନେଇକେ ସାନି କରି, ସେଟାକେ ମାନେ ଗୁଟେ ରୁଟି ଦେଲା ପରେ ସେଟାକେ ଉପରେ ଦେଇ ଦେଇଛେଁ, ଆଉ ଟିକେ ଶୁଖା ମଇଦା ଝିଟି କରି, ତାର୍ ଉପରେ ଆଉ ଗୁଟେ ରୁଟି, ଏନ୍ତା କରି ଛଅଟା କି ସାତଟା ରୁଟି ଥିଲା, ସବୁକେ ମାନେ ଦେଇ ଦେଇଛେଁ। ସେଟାକେ ମୁଇଁ ରୋଲ୍ ବନେଇଦେମି, ତାପରେ କାଟି କରି ସେଟା ବେଲି କରି ବନାମି ଫେଣି ଗଜା। ତ ଏନ୍ତା ଫେଣି ଗଜା ହଉ କି ଯେନ୍ ଆମେ କହେସୁଁ କଦେଲ୍ ଫୁଲ୍, ଏଲୋ ଝେଲୋ ବି କହେସୁଁ, ଇ ଜିନିଷ୍ ମାନେ ହେଲେ ଟିକେ ପରିଶ୍ରମ କରା ପଡ଼୍ସି। ଆଉ ଖାରା ଗଜା ନୁନିଆଟା କରବେ ନିକେ, ସେଟା କାଟିକରି ଗଜା ଡାଇରେକ୍ଟ ଛାନି ଦେବାର୍ କଥା। ସେଟା ଟିକେ ସହଜ୍ ଲାଗ୍ସି। ଇହାଦେ ବର୍ଷା ଦିନ ହେଲାନ, ସେଥିର୍ଲାଗି ବୋଲିକରି ଏନ୍ତାଟା ମାନେ ଡବେ ଡବେ ଭରିଦେଲେ ନିକେ ଆରାମସେ 8 ଦିନ ପଲେଇ ଯିବା। 8 ଦିନ କାଣା, ତିନି ଚାରିଟା ଜିନିଷ୍ ବନାଲେ ଯାକ୍ ଯିବା। ଆଉ ଗୁଟେ ଜିନିଷ୍ ଏଟା କାଣା, ମାନେ ଦୁଇ ଦୁଇଟା ଖାଇଦେଲେ ଦୁଇ ଥରେ ସରିଯିବା ଏଟା। ବେଶୀ ବେଶୀ ନାଇଁ ବନେ କହୁନ୍ ତ, ଏଟା ଅଧା କେଜିର ମଇଦାର କରିଛେଁ, ଏନ୍ତା ଅଧା ଅଧା କେଜିର ଟିକେ ଟିକେ ବନେଇଦେମି। ଆଉ ବେଶୀ ଦିନ ଖାଇଲେ ବି ଭଲ୍ ନାଇଁ ଲାଗେ। ଆଉ ଘରେ ଯେନ୍ ଆମେ ତେଲ୍ ମାନେ ୟୁଜ୍ କରୁଛୁଁ ନିକେ, ଇ ତେଲ୍ ମାନକେ ଛାନଲେ ମାନେ ରଖଲେ ବି ବେଶୀ ମାନେ କିଛି ଖରାପ୍ ନାଇଁ ଲାଗେ, ଯେନ୍ଟା କି ବାହାରର୍ ଜିନିଷ୍ ମାନେ ଖରାପ୍ ଲାଗ୍ସି, ଖରାପ୍ ତେଲ୍ ଲାଗି ବୋଲିକରି ଖରାପ୍ ଲାଗ୍ସି। ସେ ତେଲ୍ ମାନକେ ଛାନୁଥିସନ୍ ନିକେ, ସେଥିର୍ ଲାଗି ବୋଲିକରି। ଆଉ ଇ ଜିନିଷ୍ ମାନେ ବନାବାର୍ ଅଭ୍ୟାସ୍ ଅଛେ ନିକେ, ଏକ୍ଲା ଏକ୍ଲା ଯଦି ଥିମୁ ବେଲେ ରନ୍ଧା ବଢ଼ା ବି କମ୍, ମାନେ କାମ୍ କବାର୍ ବି ମାନେ ବେଶୀ କିଛି ନାଇଁ ଲାଗେ, ଟାଇମ୍ ବହୁତ୍ଟେ ମିଲ୍ସି। ତ କାଣା କର୍ମି ବୋଲିକରି ଏନ୍ତା ଜିନିଷ୍ ମାନେ ଏଟା ବନାସି କେତେବେଲେ ମଝିରେ ମଝିରେ। ଆଉ ଇହାଦେ ନିକେ ମୁଇଁ କେନ୍ ସିଲେଇ ସୁଲା ବି କିଛି ନି କରବାର୍। ଆଗେ ତ ଉଲ୍ ଉଲା କାମ୍ କରୁଥିଲି ଯେତେବେଲେ, ସେତେବେଲେ ମୁଇଁ ସବୁବେଲେ ଉଲ୍ର କାମ୍ କରେଁ, କି ୱାଲ୍ ହ୍ୟାଙ୍ଗିଂ ମାନେ ହଉ କି ଦୁଆର୍ ବନ୍ଧ ଝାଲିର୍ ମାନେ ହଉ, ଏନ୍ତା ମାନେ ସ୍ୱେଟର୍, ମଫଲର୍ ଇଟା ମାନେ ମୁଇଁ ସବୁ ବନଉଥିଲି। ତ ଇ ଜିନିଷ୍ ମାନେ ବି ଆଉ ଇଚ୍ଛା ନି ଲାଗବାର୍ ବନାବାର୍ ଲାଗି। ଆଉ ବହୁତ୍ଟେ ବନାଲାଟା ଅଛେ, ଯେନ୍ଟା କି ୟୁଜ୍ ବି ନି କରା, ସବୁ ବାକ୍ସେ ପଡ଼ିଛେ। ଆଉ ଯେତେବେଲେ ନିକେ ସବୁ ଫ୍ୟାମିଲି ଥିଲୁଁ, ସେତେବେଲେ ଟାଇମ୍ ବି ନି ମିଲୁଥାଇ କିଛି କରବାର୍ ଲାଗି। ତଥାପି ବି ତାର୍ ବାହାରେ ନିକେ ସବୁ କାମ୍ ଧାମ୍ ପଟେଇ କରି, ମୁଇଁ ମାନେ ସିଲେଇ ପତର୍ ବି କରୁଥିଲି। ଆଉ ମାନେ ରାତି ନିକେ ଯେନ୍ଟା କମ୍ପ୍ଲିଟ୍ କରମି ବେଲେ ସେଟା କରୁଥିଲି, ରାତି 1-2 ବାଜୁ ବି ଆଉ ଶୋଉଥିଲି। ତ ଏନ୍ତା ଗୁଟେ ନିଶା ଥିଲା ସେତେବେଲେ। ଆଉ ଇହାଦେ ନିକେ ଟାଇମ୍ ଭରପୁର୍ ହେଇକରି ଅଛେ, ବାକି କାମ୍ କରବାର୍କେ ଇଚ୍ଛା ନାଇଁ ଲାଗବାର୍। ଆଉ ଆଗେ ନିକେ ଛୁଆମାନେ ବି ଦେଖୁନ୍ ଛୋଟ୍ ଛୋଟ୍ ଥିଲେ, ସ୍କୁଲ୍ ଯାଉଥିଲେ, ତ ତାଙ୍କର୍ ଲାଗି ଟିଫିନ୍ ପତର୍ ବନା କରା କରବ, ରନ୍ଧା ବଢ଼ା କରବ, କଣ୍ଟିନ୍ୟୁଅସ୍ ମାନେ ଗୁଟେ ନିଶ୍ୱାସରେ ସ୍କୁଲ୍ ପଠାବାର୍ ତକ୍ କାମ୍ ଚାଲେ। ଇହାଦେ ସେ ସବୁ ମାନେ ଆଉ କିଛି ଦାୟିତ୍ୱ ନାଇଁନ, ସବୁ ସରିଗଲାନ। ତାପରେ ରନ୍ଧା ବଢ଼ା ଘରର୍ ମାନେ ଯେତେ ଫ୍ୟାମିଲି ମେମ୍ବର୍ ଥିଲୁଁ, ସମସ୍ତଙ୍କୁ ଖାନା ପିନା, ଟିଫିନ୍ ପତର୍ ମାନେ ଟାଇମ୍ କେ ଟାଇମ୍ ସବୁ କଲା ବେଲକେ କିନି ସେତେବେଲେ ଟାଇମ୍ ହିଁ ନାଇଁ ପୁରୁଥାଇ। ପୁରା ରାତିର୍ 11 ବାଜିଯାଏ, ଆଉ ସକାଲୁ 3 ବଜେ ଉଠବ ବେଲେ ରାତିର୍ 11 ବଜେ ତକ୍ କାମ୍ ନାଇଁ ସରେ। ଇହାଦେ ଯେ ମାନେ କାମ୍ କମ୍ ହଉଛେ, ବାକି ଟାଇମ୍ ବେଶୀ ହେଇଯାଉଛେ। ତ ଇଟା ମୁଇଁ କାଟିଦେଲିନ, ଇଟା ସବୁ ତେଲ୍ ବି ଗରମ୍ କରିଦେଇଛେଁ। ଆଉ ତେଲ୍ ବେଶୀ ଗରମ୍ ହେଇ ନି ଦିଏ, ଟିକେ ଥଣ୍ଡା ଥଣ୍ଡା ହେଲେ ନିକେ ଇଟା ଲେୟାର୍ ମାନେ ଭଲ୍ ବାହାରସି। ତ ମୁଇଁ ନିକେ ଇଟା ମାନେ ବିନା ବେଲି କରି ତିନ୍ ଚାର୍ଟା ମାନେ ଛାନି ଦେଖିଛେଁ କି ଲେୟାର୍ ବହୁତ ସୁନ୍ଦର ଭାବେ ବାହାରବା କେଁ ବୋଲିକରି, ବାକି ନାଇଁ ବାହାରଲା। ତ ଆଉ ଟିକେ ଟିକେ ବେଲି କରି ଲମ୍ବା ଲମ୍ବା କରି ତାପରେ ଯେତେବେଲେ ଛାନଲି ନିକେ ସେତେବେଲେ ଲେୟାର୍ ମାନେ ବାହାରଲା। ତ ଇଟା ନିକେ ମୁଇଁ କରିଥିମି ବୋଧେ 15ଟା କି 20ଟା ହେଇଥିବା, କେତେଟା ହେଇଥିବା। ବାକି ଇଟା ସିମ୍ ସିମ୍ରେ ଛାନଲି ତ ମତେ ବହୁତ ଟାଇମ୍ ଲାଗଲା ଇଟା। ତ ଇହାଦେ ନିକେ ଇଟା 6:30 କି 7 ବାଜିଛେ। ତ ଇହାଦେ ଯାଇଥିଲି ମାର୍କେଟ୍ ଆଡ଼େ ବେଲେ ଆନିଛନ୍ ଇଟା ଗୁପଚୁପ୍ ଆଉ ଖାଏବେ। ମତେ ତ ଗୁପଚୁପ୍ ଭଲ୍ ନାଇଁ ଲାଗେ। ଆଉ ଗୁଡ଼ାଦୁ ଗ୍ରୋସରୀ ମାନେ ସାମାନ ପତର୍ ମାନେ ଇଟା ଅନେ ବୋଲଛେଁ, ଯେନ୍ଟା କି ମଇଦା, ସୁଜି, ବେସନ୍, ଏନ୍ତା ଜିନିଷ୍ ମାନେ। ଆଉ ଇଟା ପିଆଜ୍ ତ ଅଛି ଘରେ, ବାକି ଆଉ ଅଧା କେଜିର ଆନ ବୋଲଛେଁ। ଆଉ ପିଆଜ୍ ନିକେ ମୁଇଁ ବହୁତ୍ ବ୍ୟବହାର୍ କରସିଁ, ଯେନ୍ ତୁନ୍ ତରକାରୀ କି ମସଲା ବଟା ବୁଟି ଯାହା ବି ହେଲା, ମାନେ ପିଆଜ୍ ନିକେ ମୁଇଁ ମାନେ କମ୍ କରି ନାଇଁ ଜାନେ କେବେ ବି। ଇଟା ଚିନି ଚୁନା ସବୁ ଆନିଛନ୍, ଯେତେ ଦରକାରୀ ଜିନିଷ୍। ଗୁଡ଼୍ ବି ଆନିଛନ୍, ଇଟା ଦୁଇ ପ୍ରକାରର ଗୁଡ଼୍। ଆଉ ଆନିଥିଲେ ନିକେ ଏନ୍ତା ଦୁଇ ପ୍ରକାରର, ତ ସେଟା ମୁଇଁ ଆଚାର୍ ବନାଲି ଆଉ ପିଠା ପୁଠି ବନେଇ ଦେଇଛେଁ, ତ ସରିଯାଇଛେ, ଇଟା ଫେର୍ ଆନିଛେଁ। ଆଉ ଗୁଡ଼୍ ନିକେ ସବୁଥିରେ ଖାଏସନ୍, ଦହିରେ ବି ଖାଏସନ୍ କି ମୁଢ଼ି ଚୁଡ଼ାରେ ବି ମାନେ ଖାଏସନ୍। ତ ସବୁବେଲେ ମୁଇଁ ଗୁଡ଼୍ଟା ରଖିଥିସି, ପେନ୍ ଗୁଡ଼୍ ବି ଅଛେ ଆଉ ଭେଲା ଗୁଡ଼୍ ବି ଏଟା ଅନେଇ ବୋଲଛେଁ। ତ ଏଇଟା ସିମ୍ ସିମ୍ରେ ସିଝୁଛେ, ଇଆଡ଼େ ମୁଇଁ ଗୁପଚୁପ୍କେ ରେଡ଼ି କରିଦେସି। ତ ଇନ ଗୁପଚୁପ୍ ବି ଏଇଟା ଆଲୁ ଉଲା ଭରି ଦେଲିନ। ଏଇଟା ବି ଆଗୁଡ଼ା ଛାନବାର୍ ଅଛେ। ତ ଦେଖୁନ୍, କେଡ଼େ ସୁନ୍ଦର ମାନେ ଲେୟାର ବାହାରିଛେ। ଆଉ ଏନ୍ତା ଲେୟାର ବାହାରଲେ ଯାଇ ଫେଣି ଗଜାଟା ଭଲ୍ ଲାଗ୍ସି। ଏଇଟା ଟିକେ ଥଣ୍ଡା ହେଲା ପରେ ନିକେ ଏଇଟା ଚିନି ଥିନ୍ ଏଇଟା ପାଗି ଦେଇଛେଁ। ଆଉ ଚିନିର ନିକେ ଟିକେ ମାନେ ସେ ଗୁଟେ ତାର୍ ହେବାର୍ ତକ୍ ଏନ୍ତା ବତର୍ କରିଥିଲି, ବାକି ଗରମ ଚୁଲିରେ ବସେଇଦେଲି କାଣା ଯେ ଟିକେ ଖର ପାଗ ହେଇଛେ। ଆଉ ଏନ୍ତା ପାଗ କଲେ ଭଲ୍ ଲାଗ୍ସି ଡବାରେ ଭରି କରି ରଖିବେଲେ, ଆଉ ରସ୍‌ରଟା ଟିକେ ମାନେ ଅଲଗା ଲାଗ୍ସି। ତ ଏଇଟା ଥିଲା ଆଜିର ମୋର ଭିଡ଼ିଓ। ଆପଣମାନଙ୍କୁ ଯଦି ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।